ତ ହେଲୋ ଗାଇସ୍, ସ୍ୱାଗତ କରୁଛେଁ ସବକେ ଫେର୍ ଗୁଟେ ମୋର୍ ନୂଆ ଭିଡିଓକେ। ଆର୍ ମୁଇଁ ଆଜ୍ ସକାଲୁ ସକାଲୁ ପଲେଇ ଆଇଛେଁ ଆମର୍ ଖେତ୍କେ। କାଁ କରି ଖେତ୍ କାଏଲ୍ ସନ୍ଧ୍ୟାକେ ଜୁତା ହେଇଛେ ବୋଲେ ଦେଖବାର୍ ଲାଗି କେନ୍ତା କେନ୍ତା ଜୁତିଛେ ଟ୍ରାକ୍ଟର ବାଲା ବୋଲିକରି। ଆଉ ଚାଲ, ମୁଇଁ ଆମର୍ ଖେତ୍ ତମକୁ ଦେଖଉଛେଁ। ଇଟା ପଛାଡ଼େ ଅଛେ ଆମର୍ ଡୁଲି ଗୁଟେ, ଏଟା ଜୁତା ହେଇଛେ ଦେଖ। ସକାଲୁ ବ୍ରସ୍ ଫ୍ରସ୍ ବି ନାଇଁ କରବାର୍ ଥିଲା, ଆର୍ ମୁଇଁ ପଲେଇ ଆଇଛେଁ ଇଆଡ଼କେ। ଏକୁ ଧାନ୍ ଚାଷ୍ ହେବା ଭାଇ, ଏକୁ ଦେଖ, ଖେତ୍ ତ ଜୁତା ହେଲାନ। ଆମେ ଗାଁର୍ ଲୋକ୍ ବୋଇଲେ ଗାଁର୍ ଭିଡିଓ ଖାଲି ଇ ଚ୍ୟାନେଲ୍ରେ ଆଏବା। ଆର୍ ଆମେ ତ କେନ୍ ଟାଉନ୍ ନ ନାଇଁ ରହବାର୍, ବଡ଼୍ ବଡ଼୍ ବିଲ୍ଡିଂ କି ବଡ଼୍ ବଡ଼୍ ଗାଡ଼ି ଦେଖି ପାରମୁ। ଇଟା ନ ଆମର୍ ଖେତ୍, ଆରୁ ତୁମେ ଝାର୍ ଜଙ୍ଗଲ୍ କହୁଥିବ। ଇଟା ଗୁଟେ ଗଛ୍ କଟା ହେଇଛେ ଆମର୍। ଆଉ ଇଟା ଆମର୍ ହଉଛେ ଚୁଆଁ। ବଡ଼ଟେ ଚୁଆଁ, ଇନର୍ ପାଏନ୍ କେତେବେଲେ ଶୁଖେନି। ଆଉ ଇଆଡ଼େ ବି ଆମର୍ ଗଛ୍ ମାନେ କଟା ହେଇଛେ। ଛେଲ୍ ଚୁରୁଆ ମାନେ ଆଏସନ୍ ଆର୍ ସବୁ ଗଛ୍ ଆମର୍ ବୁହି ନେଇ ଯାଏସନ୍, ଛେଲ୍ ଇଆଡ଼େ ଚରେଇ ଆଏସନ୍ ଆରୁ। ହେଥିର ଲାଗି ମୁଇଁ ଆଜ୍ ସକାଲୁ ସକାଲୁ ପଲେଇ ଆଇଛେଁ। ପାଏନ୍ କେତେ ଅଛେ ଏଠି ଦେଖମା ପାଖୁ। ଦେଖ ଭାଇ, ବହୁତଟେ ପାଏନ୍ ଅଛେ। ଇନର୍ ପାଏନ୍ ଏକା କେଭେ ଶୁଖେନି। ଫେର୍ ପଛେ ଇହାଦେ ଦେଖ, ବର୍ଷା ମାସ୍ ପଲେଇ ଆଏଲାନ। ଆଉ ସବୁଆଡ଼େ ଦେଖେଇ ଦଉଛେଁ। ସକାଲର୍ ସିନ୍ ଟିକେ ଭଲ୍ ଲାଗୁଛେ ଭାଇ। ତ ଭାଇ, ଆମର୍ ଖେତ୍ ଦେଖି ସାରଲ, ଆଉ ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଲେ ଭିଡ଼ିଓକେ ଲାଇକ୍ କରିଦେବ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଫିର୍ ମିଲମା ଫେର୍ ଆଉ ଗୁଟେ ନୂଆ ଭିଡ଼ିଓରେ।